ହାଏ ଗାଇସ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ କି ସଭେ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ତ ଆମେ ଆଜି ଆସିଛୁଁ ଇଟା ବୁଗବୁଗାର ମନ୍ଦିର୍, କେନ୍ ଯେ କି ଘରକେ ଯିମୁ ଆମେ ଟିକେ ବେଲେ, ହେଥିର୍ ପାଖର୍ ମନ୍ଦିର୍କେ ପଲେଇ ଆସିଛୁନ। ଜଲ୍ଦି ଯିମୁ, ଫେର୍ ଆମର୍ ଗାଁ ଯିମୁ, ମୋର୍ ମା ଘରକେ ତାର୍ ମାନେ। ଆଉ ଦେଖ, ବାହାରୁ ମନ୍ଦିର୍ କିଛି ଏନ୍ତା ଦିଶୁଛେ, ବହୁତ ବଢ଼ିଆ ଲାଗୁଛେ, ସବୁଆଡ଼େ ସଫା ସଫା ଲାଗୁଛେ। ଆଉ ଆଜିର୍ ପୂଜାରୀ ନା ଆସି ବେଲେ ଆମେ ନିଜେ ନିଜେ ପୂଜା କରିନେଇଛୁଁ। ପୂଜାରୀ ଘରେ ପରେ ମିର୍କିଟିଆ ହେଇଛନ୍ ବେଲେ ହେଥିର୍ ଲାଗି ନା ଆସିନୁ। ଆଉ ଯାଉଲୁନ୍ ଦେଖମା ତାହେଲେ ମନ୍ଦିର୍ ଭିତର୍ କେନ୍ତା ହେଇଛେ କାଣା ଯେ। ତ ଇ ମନ୍ଦିରଟା କିନି ଗଲା ବର୍ଷ ପ୍ରତିଷ୍ଠା ହେଇଥିଲା। ଆଗରୁ ମନ୍ଦିର ଥିଲା, ଲେକିନ୍ ଗଲା ବର୍ଷ ପ୍ରତିଷ୍ଠା କରିଛନ୍ ଏଇଟା। ଆଉ ଦେଖ, ଇନୁ ସବୁ ମନ୍ଦିର ଅଛେ ପୁରା, ଶନି ମନ୍ଦିର, ତାପରେ ଏଇଟା ଦେଖ ଗଣେଶ ମନ୍ଦିର, ହନୁମାନ ମନ୍ଦିର ଅଛେ। ଆରାମସେ ଗୁଟେ ମନ୍ଦିରକେ ଆସିଲେ ସବୁ ଭଗବାନଙ୍କୁ ଏକେ ଚାକେ ଦର୍ଶନ କରି ନେବେ ନ। ଆଉ ଇନୁ କିନି ଟାଇଲ୍ସ ଲଗା ହେଇଛେ ବେଲେ କିନି ଆମର୍ ନୁଇ ପୁରା ପଡଲି ଯେ କହନ୍ ନାଇଁ ନା। ଘରକେ ଯିବାର୍ ଲାଗି ଇଟା ବାହାରି ପଡଲୁନ ଦେଖୁନ୍। ଆଉ ଇ ମନ୍ଦିରରେ ନା ଯେନ୍ ଗଲା ଥର ଦେଖିଥିଲେ ପତ୍ରାପାଲି ମନ୍ଦିର, ହେନୁ ଆମର୍ ଗାଁ ଲୁକେ ଆଜି ପ୍ରସାଦ ଦଉଛନ୍ ବେଲେ ଦେଖୁନ୍, ଇଟା ଖିଚଡ଼ି ପ୍ରସାଦ ଦେଇଛନ୍। ତ ଦେଖ, ଇଟା ମା ବନେଇ କରି ଯାଇଛେ ପନିର, ଚନା ଆଲୁ ଝୁଲେର୍ ତରକାରୀ ଆଉ ଶାଗ୍ ଆଉ ଦାଏଲ୍, ସବୁ ବିନା ପିଆଜ ଲେସୁନ୍ ବାଲା। ତ ଦେଖ, ଇଟା କିନି ମୁଇଁ ଆସିଛେଁ ବୋଲିକରି ଜାନଲା କି ସାଇଁ ଇଟା ଭେଟ୍ ପଡ଼ି ପଲେଇ ଆସଲା ତାର୍ ନ୍ୟୁ ଘଡ଼ି ଦେଖାବାର୍ ଲାଗି। ଇଟା ହେବାଟା ମୁଇଁ ଅର୍ଡର କରିଦେଇଛେଁ, ବାକି ଏଡ୍ରେସ୍ ନି ଇଟା ଦେଇଥିଲି ବେଲେ ଇନକେ ଆସି ଆସିଥିଲା ନ ସିଧା। ବେଲେ ଇଟା ଦେଖି ଆସିଛି, ଦେଖ ନାନା କେନ୍ତା ଅଛେ କାଣା ବୋଲିକରି। ଆଉ ସାଇଁ କିନି ଆମେ ଘିନିଛୁଁ। ଇ ଘଡ଼ି ପଡ଼ିଛେ କିନି 800 ଟଙ୍କା, ଆର୍ ଇଥୁନ୍ କିନି ସବୁ ଜାନି ପାରବେ, ଯେନ୍ତା ବ୍ଲୁଟୁଥ୍ କନେକ୍ଟ କରି କରି ଫୋନ୍ କରି ପାରବେ, ଆଉ କେତେ ଚାଲଲେ, ତାପରେ ହାର୍ଟ ବିଟ୍ କେନ୍ତା ଅଛେ, ସବୁ ଜନା ଯାଉଛେ ନ ଇ ଫୋନେ। ଆଉ ସାଇକେ ଘିନିଛୁ ମାନେ ପଇସା ଦେଇକରି ନାଇଁ ଘିନି କି ସେମାନେ ପଇସା ନେଇକରି ଆମନୁ ନାଇଁ ବିକି, ଖାଲି ତାର୍ ମାନେ ତମେ ନିଅ, ତାର୍ ମାନେ ତମର୍ ଛୁଆ ଏ ବୋଲିକରି ରଖିଛନ୍। ଇହାଯେନ୍ ସାଇଁ ଗଉର୍ ହେଇଯାଇଛେ ବାଭନ୍ ନୁ ସିଧା। ବରୁ ପରେ ତାପରେ ସାଇଁ ବାଭନ୍ ହେଇଯିବା। ବେଲେ ସବୁବେଲେ ଆସିନୁ ଆମର୍ ଘରେ ସବୁବେଲେ ଥିସି। ଛୋଟ୍ ବେଲେ ତ ସବୁବେଲେ ଥାଏ। ଇହାଯେନ୍ ଟିକେ ପଢ଼ି ଯିବାର୍ ଲାଗି ବୋଲିକରି ଜହ ଟିକେ ଆସି ଯାଇ ନା ପାରବା। ବେଲେ ଇଟା ଯେନ୍ତା କି ଜାନଲା କି କିନି ଇଟା ପଲେଇ ଆସିଛି ନ। ଦେଖ, ଇଟା କିନି ପୁରା ଠିକ୍ ବାହାରଲୁ କି କିନି ବର୍ଷା ଷ୍ଟାର୍ଟ ହେଇଗଲା। ଆଉ କିନି ଛାଡ଼ଲେ ଯିମୁ, ନାଇଁ ଛାଡ଼ଲେ ଆଉ କିନୁ ଯାଇ ହେବା, ମା ବିଲ ନାଇନ। କାଲ୍କା ଫ୍ରେଣ୍ଡ ମୋର୍ ତ ରିଚାର୍ଜ ନାଇଁ ଥାଇ ବେଲେ ମୁଇଁ କାଲ୍କା ଭିଡ଼ିଓ ଅପଲୋଡ଼ କରି ନା ପାରଲିନ। ଆର୍ ଇଟା କିନି ମଙ୍ଗଳବାର ଦିନର୍ ଭିଡ଼ିଓ ଏ। ତ ଆଜି ଭେଣ୍ଡି ରାନ୍ଧୁଛେ ବେଲେ ଟିକେ ଦେଖିନେସି, ମତେ ଟିକେ ଛୋଟ୍ ଭିଡ଼ିଓ ହେବା ମିତା ଲାଗଲା ବେଲେ ରାନ୍ଧଲାଟା ବେଲେ ଟିକେ ଦେଖିନେସି ବେଲେ। ଇଟା ଭେଣ୍ଡି ହେଇଗଲାନ ବେଲେ ଅଲଗେଇ ନେମା। ଆଉ ଇଥୁନ୍ ମୁଇଁ ଦେମି ସୁରଷୋ ବେସାର, ସୁରଷୋ ବେସାର ଦେଲେ ଭଲ୍ ଲାଗ୍ସି। ତ ସୁରଷୋ ବେସାର ଇଟା ବାଟିଛେଁ ଆଉ ପାତଲଘଣ୍ଟା ଦେଇକରି ଇଟା ରାନ୍ଧମି, ବଢ଼ିଆ ଲାଗ୍ସି। ତ ଏଇ ତାର୍ ପରେ ରାନ୍ଧମି ମୁଇଁ କିନି କକଡ଼ୋ ରାନ୍ଧମି। ଘରକେ କାଲ୍କା ଯାଇଥିଲି ବେଲେ ମୋର୍ ମା, ବେଲେ ମୋର୍ ଆପା ଦେଇଥିଲେ, ମୋର୍ ମା ତ ନାଇଁ ଥାଇ, ମୋର୍ ଆପା ଦେଇଥିଲେ ଦେଶୀ କକଡ଼ୋ ବେଲେ ହେଟା ତ ଏତ୍କି ବନେଇଥିଲି। ଆଉ ମନେ ଫୋନ୍ ମାଗିକରି ନେଇଗଲି, କାହାକେ ଗୁଟେ ଫୋନ୍ କରମି, ନମ୍ବର ଇଥୁନ୍ ଅଛି ବୋଇଲି, ବେଲେ ହେଥିର୍ଲାଗି ମୁଇଁ ତାର୍ ପୁରା ନାଇଁ ବନେଇ ପାରିନ ଭିଡ଼ିଓଟା, ଅଧାନ ଅଛି। ଆଜିର ବ୍ଲଗ୍ରେ ଫ୍ରେଣ୍ଡ ଏତ୍କି ହି, ଫିର୍ ମିଲମା ଆମେ ନେକ୍ସଟ ବ୍ଲଗ୍ରେ। ଆଉ ସେତେବେଲେ ତକ୍ ରହୁଛେଁ, ଜୟ ଜଗନ୍ନାଥ। ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, ଆଉ ଟିକେ ବେଲେ ଭିଡ଼ିଓ ଭଲ୍ ଲାଗୁଥିବା ବେଲେ ପ୍ଲିଜ୍ ଲାଇକ୍ କରିନେବେ। ଆଉ।